ସବୁ ଦର୍ଶକ ବନ୍ଧୁମାନକୁ ଜୁହାର। ମୁଇଁ ଚିତ୍ତରଞ୍ଜନ, ହୀରାକୁଦ ବ୍ଲଗର ୟୁଟ୍ୟୁବ ଚ୍ୟାନେଲରେ ଆପଣମାନକୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ ମୁଇଁ ଆଜକା ଆସିକିରି ପହଞ୍ଚି ଯାଇଛେ ମାନେଶ୍ୱର ବଜାର। ଦେଖୁନ୍, ମୋର୍ ପଛାଡ଼େ ବଜାର ବସିଛେ। ଆଉ ଇଟା ସମ୍ବଲପୁରରୁ ପ୍ରାୟ 7-8 କିଲୋମିଟର ଅଛେ ବଜାରଟା। ଆଉ ଇ ବଜାରରେ କେନ୍ତା କେନ୍ତା ଶାଢ଼ୀ ମିଲସି, କପଡ଼ା ମିଲସି ସମ୍ବଲପୁରୀର, ସେଟା ମୁଇଁ ଦେଖାମି। ଆଉ ଇ ବଜାରଟା ନୂଆଖାଇ ଲାଗି ବହୁତ ଭିଡ଼ ଭାଡ଼ ଅଛନ୍ ଆଜିକା। ଦେଖୁନ୍, ମୁଇଁ ମାନେଶ୍ୱରର ପୁରା ଛକେ ଅଛେ। ଆଉ ଇଆଡ଼କେ ଯିମା, ଇଆଡ଼େ ବଜାର ବସିଛେ, ସାଇଡରେ ପନିପରିବା ବସିଛେ। ତ ଚାଲୁନ୍ ଯିମା ଭିତରକେ। ଇନୁ ଦେଖୁନ୍, ଷ୍ଟାର୍ଟିଂନୁ ମୁଇଁ ଦେଖିଲିନ, ନୂଆଖାଇ ଲାଗି ନୂଆ ଧାନ ବସିଛେ। ଆଗେ ଧାନ ବିଡ଼ା କେତେ ଲେଖା ଦଉଛନ୍? 10 ଟଙ୍କା ଲେଖା ଅଛେ ବିଡ଼ା, ଆପଣମାନେ ଆସଲେ ନେଇ ପାରବେ। ଦେଖୁନ୍, ଆଜିର ବଜାରରେ କେତେ ଭିଡ଼ ଭାଡ଼ ଅଛନ୍, ଆପଣମାନେ ଦେଖି ପକଉନ୍ ଟିକେ। ସବୁଆଡ଼ୁ ଲୋକମାନେ ଆସିଛନ୍ ଇନକେ କିନା ବିକା କରବାର୍ ଲାଗି। ତ ଚାଲୁନ୍ ଯିମା ଭିତରକେ ଦେଖମା। ଆପଣମାନେ ଦେଖିପାରୁଥିବେ ବଜାରର ମାହୋଲ କେନ୍ତା ଅଛେ, କେତେ ଭିଡ଼ ଅଛନ୍ ଦେଖୁଛନ୍। ଇଆଡ଼େ ଖୁରି ଗିନା ବସିଛେ, ଇଆଡ଼େ ତୁନ୍ ଶାଗ ବସିଛେ। ତ ଆମେ ଯିମା ଆଗକେ ସମ୍ବଲପୁରୀ ଶାଢ଼ୀ ଆଡ଼କେ। ତ ଦେଖୁନ୍, ଇନୁ ଜଣେ ଭାଇ ବସିଛନ୍, ନୂଆଖାଇ ଲାଗି ପୁରା ରାକ୍ଷୀ ରଖିଛନ୍। ଇନୁ ସବୁ ଜିନିଷ ଅଛେ। କେତେ ଲେଖା ଦଉଛନ୍ ରାକ୍ଷୀ? ଏଟା ଆଜ୍ଞା 10 ଟଙ୍କାର 10ଟା ଲେଖା ଦଉଛନ୍। 10 ଟଙ୍କାର 10ଟା? 10ଟା। ଆଉ ଇ ରାକ୍ଷୀ ମାନେ? ଏଟା ଅଛେ 10 ଟଙ୍କା, ଏଟା 5 ଟଙ୍କା। ହଁ, ହଁ। ଏଟା 20 ଟଙ୍କା, ଏଟା ଛିଟ୍ ଦଉଛନ୍ 10 ଟଙ୍କା। ଆଚ୍ଛା, ସବୁ 10 ଟଙ୍କା, 15 ଟଙ୍କା ଭିତରେ ସବୁ କିଛି ମିଲିଯିବା ପର ପିସ୍ ଏନ୍ତା। ଆଉ ଆଗେ କେନୁ ଆସିଛନ୍? ମୁଇଁ ଆଜ୍ଞା ପଟିଆପାଲି ଚକଲି, ସାହସପୁର। ସାହସପୁର ଚକଲି? ଚକଲି। କେତେବେଲୁ ଆଇଲେନ? ମୁଇଁ ଆଇଲିନ ଆଜ୍ଞା, ଏଟା 9:30 ବଜେ ଆଇଲିନ। 9:30 ବଜେ ଆଇଲେନ? ସକାଲୁ ଏଟା ବଜାର ବସସି। ହଁ। ଏଟା 7:30, 8 ବଜେ ତକ ବଜାର ବସସି। 7:30, 8 ବଜେ ତକ ବଜାର ବସସି। ବହୁତ ବଢ଼ିଆ। ତ ଦେଖୁନ୍, ନୂଆ ଖାଇବାର୍ ଲାଗି ନୂଆ ନୂଆ ଚୁଇଲ୍ ବି ଆନିଛନ୍, ପାତଲି ଆନିଛନ୍। ଆଜ୍ଞା, କେନୁ ଆସିଛନ୍? କେନୁ ଆସିଛନ୍? ହାଲିପାଲି। କେତେ ଲେଖା ଦଉଛନ୍ ଇଟା, ଇ ଚୁଇଲ୍ ମାନେ? 60 ଟଙ୍କା ଲେଖା। ଆଉ ଇ ପାତଲି ମାନେ? ଦେଖୁନ୍, ଇ ପାତଲି ମାନେ 50 ଟଙ୍କା ପଡ଼ସି। ତ ଦେଖୁନ୍, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ ସପନା କ୍ଲଷ୍ଟର। ଇଟା ହଉଛେ ସପନା କ୍ଲଷ୍ଟର। ଇ ସପନା କ୍ଲଷ୍ଟରର ଭିଡ଼ିଓଟା ମୁଇଁ ଅଲରେଡ଼ି ମୋର୍ ଚ୍ୟାନେଲରେ ଦେଇ ସାରିଛେ, ଆପଣମାନେ ଦେଖିଥିବେ ବି। ମାର୍କେଟ ଭିତରେ ହିଁ ଅଛେ ସପନା କ୍ଲଷ୍ଟର, ଇନକେ ବି ଆସିକରି ଆପଣମାନେ ଘିନି ପାରବେ। ତ ଇନୁ ଦେଖୁନ୍, ନୂଆଖାଇ ଲାଗି ଆମର ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ ତ ସବୁନୁ ବଡ଼ ଏ, ଆପଣମାନେ ଜାଣିଥିବେ। ତ ଦେଖୁନ୍ କେତେ ରାକ୍ଷୀ ବସିଛେ, ରାକ୍ଷୀ ଆମର ୟୁଜ୍ ହେସି ନୂଆଖାଇରେ। ଆଉ ଆମର ପ୍ରାୟ ଲୋକ୍ ତ ରାକ୍ଷୀ ବାନ୍ଧସନ୍, ନୂଆଖାଇରେ ହିଁ ରାକ୍ଷୀ ବାନ୍ଧସନ୍। ଆମର ଘରେ ତ ରାକ୍ଷୀ ନୂଆଖାଇରେ ହିଁ ବନ୍ଧା ଯାଏସି। ତ ଆପଣମାନେ ବତାବେ କେନ୍ତା କେନ୍ତା ଆପଣମାନଙ୍କର ଆଡ଼େ ଯେ। ଆଜ୍ଞା, କେନୁ ଆସିଛନ୍? ପଡ଼ିଆବାହାଲ ନୁ ଆସିଛନ୍। କେତେବେଲୁ ଆଇଲେନ? ସକାଲୁ? କେତେବେଲ ତକ୍ ବଜାର ବସସି? ବେଲବୁଡ଼ା ତକ୍। ରାକ୍ଷୀ କାଣା ଦଉଛନ୍ ବିଡ଼ା? ରାକ୍ଷୀ ବିଡ଼ା କେତେ ଲେଖା? 10 ଟଙ୍କା ଲେଖା। ତ ଇନୁ ଆଜ୍ଞା 10 ଟଙ୍କା ଲେଖା ରାକ୍ଷୀ ରଖିଛନ୍ ବିଡ଼ା। ତ ଆପଣମାନେ ଯେନ୍ତା କି ଜାନିଛନ୍, ମୁଇଁ ସମ୍ବଲପୁରୀ ଶାଢ଼ୀର ଏକ୍ସପ୍ଲୋର କରାସି। ତ ଇନୁ ଦେଖୁନ୍, ସମ୍ବଲପୁରୀ ଶାଢ଼ୀ ମାନେ କେତେ ବସେଇଛନ୍ ଆଜ୍ଞା ମାନେ। ତ ଦେଖୁନ୍, ମୁଇଁ ପହେଲା ଶାଢ଼ୀ ଦେଖଉଛେଁ, କେତେ ଲାଗିଛେ ଇନୁ ଶାଢ଼ୀ। ଯେନ୍ ପ୍ରକାର ଖୁଜବେ ଆପଣମାନଙ୍କୁ ମିଲିଯିବା ଇନୁ ଶାଢ଼ୀ। ଆପଣମାନେ ଦେଖିପାରୁଥିବେ, ସମ୍ବଲପୁରୀ ସାଙ୍ଗେ ସାଙ୍ଗେ ଦେଖୁନ୍, ରେଡିମେଡ୍ ଜିନିଷ୍ ମାନେ ବି, ଫେନ୍ସି ଜିନିଷ୍ ମାନେ ବି କେତେ ବସିଛେ ଇନୁ। ଆଉ କେନ୍ ମାତ୍ରାରେ ଲୋକ୍ ଆସିଛନ୍ ବଜାରକେ, କେନ୍ ମାତ୍ରାରେ ଲୋକ୍ ଇନୁ ଅଛନ୍ ଆଉ ଘିନୁଛନ୍, ଦେଖୁନ୍ ଆପଣମାନେ। ତ ଇନୁ ଜଣେ ଆମେ ପହେଲା ଭେଟିଛୁ ଜଣେ ଆଜ୍ଞାଙ୍କୁ, ଆଉ ଚାଲୁନ୍ ଭେଟମା ତାହାକୁ। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। କେନ୍ତା ଅଛନ୍? ଭଲ୍। କେତେବେଲୁ ଆଇଲେନ? ଆମେ ଆଇଲୁନ 8:30, 9। 8:30, 9 ବଜେନୁ। କେତେବେଲ ତକ୍ ରହେବେ? 5:30, 6 ବଜେ ତକ୍ ରହେମୁ। 5:30, 6 ବଜେ ତକ୍। ନୂଆଖାଇ ଲାଗି ନୂଆ ଶାଢ଼ୀ କାଣା ଗୋଟେ ରଖିଛନ୍, ନୂଆ କଲେକ୍ସନ ଗୋଟେ ଦେଖୁନ୍। ନୂଆ କଲେକ୍ସନ ଦେଖାମା। ଆଜ୍ଞା। ଦେଖୁନ୍ ଆଜ୍ଞା ଏଇଟା। ହଁ। ତ ଦେଖୁନ୍, ଗୋଟେ ବହୁତ ବଢ଼ିଆ ସୁନ୍ଦର ସପ୍ତାପର ମିଲନ ଶାଢ଼ୀ ଗୋଟେ ନେଇକରି ଆସିଛନ୍ ଆପଣମାନଙ୍କର ଲାଗି। ଆହୁରି ବହୁତ ଭେରାଇଟି ଅଛେ, ସବୁ ତ ଦେଖେଇ ନାଇଁ ହୁଏ। ମୁଇଁ ଚେଷ୍ଟା କରମି ପ୍ରାୟ ବେପାରୀନୁ ଗୁଟେ ଗୁଟେ ଶାଢ଼ୀ ଦେଖାବାର୍ ଲାଗି। ଦେଖୁନ୍, ଇତାର ଆଞ୍ଚଲଟା କେତେ ସୁନ୍ଦର ହେଇଛେ। ଦେହଟା ଦେଖୁନ୍, ମିଲନ କାମରେ ହେଇଛେ। ଆଉ ଡିଜାଇନ ମାନେ ଟିକେ ଦେଖିଦଉନ୍ ଆପଣମାନେ, କେନ୍ତା ଲାଗୁଛେ କମେଣ୍ଟ କରିକିରି ବତାବେ। ଆଜ୍ଞା, ଏଇଟା କେତେ ରେଟ୍ ଆସବା? କହବାରଟା ଆମେ 8000, 7000 କହୁଛୁ। ହଁ। ଲେକିନ୍ ଦେବାରଟା 5 ପଡ଼ବା ପୁରା। ଦେବାରଟା 5। ମୁଲାସନ୍? ମୁଲାମୁଲି କରସୁଁ। ମୁଲାମୁଲି କରସନ୍ ସେତି। ଆଉ 5 ଥି ଡାଇରେକ୍ଟ ଦିଆତି ହେ। ଦିଆତି ହେ। ତ ଦେଖୁନ୍, 5 ଟଙ୍କା କମ୍ ନାଇଁ। ଇ ଶାଢ଼ୀଟା ଆପଣମାନଙ୍କୁ ମାତ୍ର 5000 ଟଙ୍କାରେ ମିଳିଯିବା। ଆଜ୍ଞା, କେନୁ ଆସିଥିଲେ, ଆମର ଅଡିଏନ୍ସକୁ ଟିକେ ବତେଇ ଦେବେ। ଆମେ ବଡ଼ବଜାର କୁଷ୍ଟାପଡ଼ାନୁ ଆଇଛୁ। ବଡ଼ବଜାର କୁଷ୍ଟାପଡ଼ା। ନାଁଟା ଆଜ୍ଞା ଆପଣଙ୍କର? ମକରଧ୍ୱଜ ମେହେର। ମକରଧ୍ୱଜ ମେହେର। ଆପଣମାନେ ଯଦି ଆସବେ ଇନକେ ବଜାରକେ, ଆଉ ଇ ବଜାରଟା 1000 ନୁ ନେଇକିରି ଆହୁରି ମାନେ 2000, 2500 ବହୁତ ଭେରାଇଟି ମିଳି ପାରବା ବଜାରରେ ଆଇଲେ। ବହୁତ ଭେରାଇଟିର ଇନୁ ଶାଢ଼ୀ ରଖିଛନ୍ ଆଜ୍ଞା, ଆପଣମାନେ ଆସଲେ ନେଇ ପାରବେ। ଆଉ ଇନେ ଦେଖୁନ୍, କିଛି ଏନ୍ତା ପ୍ରକାରେ ଲଗେଇଛନ୍, ସଜେଇଛନ୍ ବି ଇନୁ। ଦେଖୁନ୍, କେତେ କେତେ ଶାଢ଼ୀ ରଖିଛନ୍, ସବୁ ତ ଦେଖାବାର ପସିବଲ ନାଇଁ ହେଇପାରେ। ତ ଇନୁ ଗୁଟେ ଦେଖୁନ୍ ଦୁକାନ ଲାଗିଛେ ସମ୍ବଲପୁରୀର। ଆଜ୍ଞା ନମସ୍କାର, କେନ୍ତା ଅଛନ୍? ଦେଖୁନ୍ ଆଜ୍ଞା ନୂଆଖାଇ ଲାଗି କେତେ କେତେ ଶାଢ଼ୀ କଲେକ୍ସନ ନେଇକରି ଆସିଛନ୍ ଇନକେ। ଇଟା ଥାନ କପଡ଼ା ହେ କେଁ? ଥାନ ଶାଢ଼ୀ ହେ? ଥାନ ଶାଢ଼ୀ ହେ। ଥାନ ଶାଢ଼ୀ ହେ? ଦେଖୁନ୍, ଇଟା ଗୁଟେ ଥାନ ଶାଢ଼ୀ ବି ନେଇକରି ଆସିଛନ୍, ଦେଖୁନ୍। ଇନୁ ଦେଖୁନ୍, ଆମର ଯେନ୍ ଗଭର୍ନମେଣ୍ଟ ବାଲେ ଟ୍ୟାକ୍ସ ତ ନଉଛନ୍, ବାକି ଇ ଜାଗାକେ ଟିକେ ସଫା ସୁତରା ରଖବା କଥା। କାଁ କରି ବୋଇଲେ ଲୋକମାନଙ୍କୁ ଆନା ଜାନା ବହୁତ ଅସୁବିଧା ହଉଛେ। ତ ରାସ୍ତା ଟିକେ ଦେଖୁନ୍ କେତେ ଖରାପ ହେଇଛେ। ତ ପଚରାମା ଇନୁ ଆଜ୍ଞାଙ୍କୁ। ଆଜ୍ଞା, ଇ ଯେନ୍ ଆପଣ ବଜାରରେ ବସୁଛନ୍, କିଛି ଆମର ଗଭର୍ନମେଣ୍ଟକେ କିଛି ଟ୍ୟାକ୍ସ ଦଉଛନ୍ କି? ଦଉଥିବେ ନା କିଛି, 10 ଟଙ୍କା, 20 ଟଙ୍କା, ଯେନ୍ଟା ବି କଲେ। 50 ଟଙ୍କା ଟ୍ୟାକ୍ସ। ପ୍ରତି ବଜାରରେ 50 ଟଙ୍କା ନଉଛନ୍। ଆଉ ଇ ରାସ୍ତାଟା କାଁ କରି ଏତ୍କି ଖରାପ କରିକି ରଖିଛନ୍ ଆଜ୍ଞା? ଇନୁ ଲୋକମାନେ ସୁବିଧା ନେଲେ ପଇସା କରମୁ ବୋଲି ଆଉ କଲେ ନାଇଁ। କଲେ ନାଇଁ, ନାଇଁ? ତ ଇଟା କରବା କଥା। ସେମାନେ ବି ଯେତ୍କି ଆମର ବାହାରୁ ଲୋକମାନେ ଆସୁଛନ୍, ଛୁଆ ପିଲା ଧରିକିରି ଆସୁଛନ୍ ସଭେ। ତ ରାସ୍ତାଟା ଦେଖୁନ୍ କେତେ ଖରାପ ହେଇଛେ, ଆପଣମାନେ ତ ଦେଖିପାରିଲେ ସିଆଡ଼େ। ତ ଯେତେ ବେପାରୀ ଅଛନ୍ ସଭେ କଲେକ୍ସନ କରିକି ଦଉଥିବେ ନାଇଁ, ମ୍ୟୁନିସିପାଲିଟି ହଉ କି ଯାହାକେ ବି ଦଉଥିବେ ନାଇଁ, ତ ସେମାନେ ବି ଟିକେ ଧ୍ୟାନ ଦେବାର କଥା। ବୋଧେ ତାକର୍ ନଜରରେ ନାଇଁ ପଡ଼ି, ନଜରରେ ପଡ଼ଲେ ବୋଧେ କରବେ ବୋଧେ କାଣା କେ। ନଜରରେ ପଡ଼ିଛେ, ଫିର ବି ପଇସା ବି ନେଇଛନ୍, କରବାର୍ ନାଇଁ। ନାଇଁ କରବାର୍ ନାଇଁ? ନାଇଁ। ଠିକ୍ ଅଛି। ଆଉ ମୋର୍ ଆଖି ଦିଶଲା ଆଜ୍ଞା, ହେଥିଲାଗି ମୁଇଁ କହିଦେଲି। ନାଇଁ, ନାଇଁ, ଆପଣ ଠିକ୍ କଲେ। ଦେଖୁନ୍, ଛୁଆ ପିଲା ଧରିକିରି କେତେ ଅସୁବିଧାରେ ଆସୁଛନ୍। ରାସ୍ତାଘାଟ ଟିକେ ସମାନ କରବା କଥା, ସମାନ ନିମାନ, ଯେହେତୁ ଆଗକେ ନୂଆଖାଇ ବଜାର ଅଛେ ବୋଲି ଜାନୁଛନ୍, ତ ଟିକେ ସଫା ରଫା ବି ରଖବାର କଥା। ତ ଇଆଡ଼େ ଦେଖୁନ୍, ଇଆଡ଼େ ଭଲ୍ ରାସ୍ତା ଅଛେ, ସଫା ରାସ୍ତା ଅଛେ, କାଦୋ ନାଇନ, ଇଆଡ଼େ ସିମେଣ୍ଟ ହେଇଛେ, କିନ୍ତୁ ଭିତରେ ଟିକେ ପ୍ରଶାସନକେ ଟିକେ ଧ୍ୟାନ ଦେବାର କଥା। ତ ସେଟା ତ ଭିତରେ ଦେଖଲେ ଦୁକାନ ମାନେ ଲାଗିଛେ, ଇନେ ବି ଦୁକାନ ମାନେ ଲାଗିଛେ। ଦେଖୁନ୍, ସବୁ ସମ୍ବଲପୁରୀ ଷ୍ଟଲ୍ ମାନେ ଅଛେ ଇନ। ଇନ ଜଣେ ଦେଖୁନ୍ ଆଜ୍ଞା ଖାଲି ବସିଛନ୍, ପଚରାମା ତାହାକୁ ଟିକେ। ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ରଖିଛନ୍, ସମ୍ବଲପୁରୀର ଶାଢ଼ୀ ଦେଖୁନ୍। ଆଜ୍ଞା ନମସ୍କାର, କେନ୍ତା ଚାଲିଛେ ଦୁକାନ ବଜାର ନୂଆଖାଇ ଲାଗି? କେତେବେଲୁ ଆଇଲେନ ଆଜ୍ଞା? 8 ବଜେ। 8 ବଜେ। କେନୁ ଆଇଛନ୍ ଆଜ୍ଞା? ସମ୍ବଲପୁରନୁ। ଆମର ଅଡିଏନ୍ସ ମାନକୁ, ଆମର ଭିଡିଓ ଯେନ୍ ମାନେ ଦେଖୁଛନ୍, ସେମାନକୁ ଆପଣ ଗୁଟେ ଶାଢ଼ୀ ଦେଖେଇ ପାରବେ? ଗୁଟେ ଶାଢ଼ୀ ଦେଖୁନ୍। ତ ଭିତରେ କାଦୋ ହେଇଛେ, ଫେର୍ ବି ବସିଛନ୍, ପୁରୁଣା ଜାଗା ଏ କହିକରି, କିନ୍ତୁ ଗଭର୍ନମେଣ୍ଟ ଇନୁ ବନେଇ ଦେଇଛନ୍ ପୁରା, ତାଙ୍କର ଲାଗି ସେଡ୍ ପୁରା ବନେଇ ଦେଇଛନ୍। ଇନୁ ବସବା କଥା, କିନ୍ତୁ ଇଆଡ଼େ ନାଇଁ ବସବାର୍। ନାଇଁ ଆଜ୍ଞା। ତ ଆପଣ ଇନୁ ଯେନ୍ ବସୁଛନ୍, କିଛି ମ୍ୟୁନିସିପାଲିଟି ବାଲାକୁ କିଛି ଦଉଥିବେ ନି? 20 ଟଙ୍କା, 30 ଟଙ୍କା କିଛି ବି ଦଉଥିବେ ନି ପର ହପ୍ତା? 50 ଟଙ୍କା ନଉଛନ୍। ବହୁତ ବଢ଼ିଆ। ଆମର ଯେନ୍ ବେପାରୀ ମାନେ ଅଛନ୍, ସେମାନଙ୍କୁ ଆଉ ପ୍ରଶାସନକେ ବି ଟିକେ ଧ୍ୟାନ ଦେବା କଥା। ପ୍ରଶାସନର ବି କିଛି ଭୁଲ ନାଇନ। ଇନୁ ବନେଇଛେ, ଫେର୍ ବି ଭିତରେ ବସୁଛନ୍, ଆଉ ଭିତରେ କାଦୋ ହେଇଛେ, ଫେର୍ ବି ବସୁଛନ୍। କାଁ କରିକି ସେଟା ପୁରୁଣା ଜାଗା କହିକରି ବସିଛନ୍, ନାଇଁ ଆଜ୍ଞା? ତ ଦେଖୁନ୍ ଆଜ୍ଞା, ଶାଢ଼ୀଟା ଦେଖମା। ଦେଖୁନ୍, କେତେ ବଢ଼ିଆ ସପ୍ତା ମିଲନ ଶାଢ଼ୀର ଦେଖାଲେନ ଆଜ୍ଞା। ହାତୀ ହାତୀ ଡିଜାଇନ ହେଇଛେ। ଇନ ଦେଖୁନ୍, ହାତୀ ପିଠିରେ ବି ଡିଜାଇନ ହେଇଛେ, ଉପରେ ଦେଖୁନ୍ ହାତୀ ମାନେ ଅଛନ୍। ଆଜ୍ଞା, ଇ ଶାଢ଼ୀ ରେଟଟା କାଣା ରଖିଛନ୍? 5000 ଟଙ୍କା। ଫିକ୍ସ ହେ କି ମୂଲ କଟା ବଛା ହେ? ଫିକ୍ସ ହେ। ଆଉ ମୂଲେଇ ଗଲେ 6500, ନାଇଁ କେଁ? ଦେଖୁନ୍, ଏନ୍ତା କିଛି ଶାଢ଼ୀ ଅଛେ ଆଜ୍ଞାଙ୍କର ପାଖେ। ଯେହେତୁ ଆପଣମାନଙ୍କୁ ମୁଇଁ ସମ୍ବଲପୁରୀର ଭିଡିଓ ଦେସି, ତ ଆଜ୍ ମୁଇଁ ଇଆଡ଼ୁ କ୍ରସ୍ କରୁଥିଲି, ତ ଭାବଲି କି ମାନେଶ୍ୱର ବଜାର ବି ଟିକେ ଏକ୍ସପ୍ଲୋର କରିଦିଆଁ ବୋଲିକରି। ମୁଇଁ ଇ ଜାଗାଟା ଦେଖି ନାଇଥିଲି, ହେଥିର୍ଲାଗି ସେ ଜାଗାରେ କହିଦେଲି ପ୍ରଶାସନକେ ଟିକେ ଧ୍ୟାନ ଦେବାର କଥା ବୋଲି। ବାକି ଗୁଟେ ଜିନିଷ୍ ହେ, ବେପାରୀ ମାନେ ଇଆଡ଼କେ ନାଇଁ ବସବାର୍, କାଁ କରିକି ସେଟା ଫ୍ରଣ୍ଟ ହଉଛେ ସେ ସାଇଡ୍‌ଟା, ତ ସେଥିର୍ଲାଗି ସେଆଡ଼େ ବସୁଛନ୍। ଆର୍ ଯେନ୍ ଭାଇମାନେ ବସି ଆସୁଛନ୍, ବସି ଆସୁଛନ୍ ଇନୁ ଟୋଟାଲି। ଆଉ ଇନୁ ଜଣେ ଭାଇ ବି ବସିଛନ୍, ଦେଖୁନ୍ କେତେ ଶାଢ଼ୀ ରଖିଛନ୍। ତ ଏନ୍ତା ବଜାରକେ ଯଦି ଆସୁଛନ୍ ଆପଣମାନେ ନୂଆଖାଇ ଲାଗି, ଇନୁ କଟନ୍ ଶାଢ଼ୀ ବି ମିଲିଯିବା ଆପଣମାନଙ୍କୁ। ଦେଖୁନ୍, ଟାୱେଲ୍, ଗାମଛା, ସବୁ ଜିନିଷ୍, କୁର୍ତ୍ତି, ହଁ, କୁର୍ତ୍ତି ମାନେ ବି ଅଛେ ଇନୁ। ସମ୍ବଲପୁରୀର ବି ଅଛେ, ପ୍ରିଣ୍ଟେଡ୍‌ର ବି ଅଛେ, ଆପଣମାନେ ଆସିକରି ନେଇପାରବେ। ଭାଇ, ଶାଢ଼ୀ କେତେନୁ ଷ୍ଟାର୍ଟିଂ ରଖିଛ? 1000-1500ରୁ ନେଇକିନା 7000 ତକ୍। 1000ରୁ ନେଇକରି 7000 ତକ୍ ରଖିଛ। ଗୋଟେ ଦେଖାବ, ମିଡ଼ିୟମ୍ ରେଞ୍ଜର ଗୋଟେ ଶାଢ଼ୀଟେ ଦେଖାବ ଆମକୁ। ଭଲ୍ ଡିଜାଇନଟେ ଦେଖାବ, ଯେନ୍ତା ଆମର ଅଡ଼ିଏନ୍ସ ମାନେ ଖୁସ୍ ହେବେ ଦେଖିକରି। ଦେଖୁନ୍, ଏଟା ଗୋଟେ ବହୁତ ବଢ଼ିଆ ଡିଜାଇନଟେ ନେଇକରି ଆସିଲେନ, ପରଭା ପରଭା ଡିଜାଇନ ହେଇଛେ। ଦେଖୁନ୍, ପୁରା ଦେହଟା ଦେଖୁନ୍, କିଛି ଏନ୍ତା ମିଲିଯିବା। ଆଞ୍ଚଲଟା ଦେଖେଇଦେବେ। ଓ, ଆଞ୍ଚଲ ସାଇଡ୍‌ଟା ଏଇଟା। ହଁ, ଏଇଟା ବଡି ହେ, ଏଇଟା ଦେଖୁନ୍ ବ୍ଲାଉଜ ପିସ୍ ହେ। ଇଟାର ରେଟ୍‌ଟା କାଣା ରଖିଛନ୍ ଭାଇ? ଏଟା ଏନ୍ତି କହିକି ତ ଆମେ 4500 କହୁଛୁଁ। ହଁ। ଲେକିନ୍ 3000 ତକ୍ ଲାଷ୍ଟ ଅଛି। 3000 ତକ୍ ଲାଷ୍ଟ। କଟିକିନା 3000। ମାର୍କେଟ ହେଥିର୍ ଲାଗି 4000 କହେସନ୍, ମୁଲାମୁଲି ହେବା ହେଥିର୍ ଲାଗି। ତ ଦେଖୁନ୍, ଆପଣମାନେ ଯଦି ଆସବେ, ଏଇ ଶାଢ଼ୀଟା ଆପଣମାନଙ୍କୁ 3000ରେ ମିଲିଯିବା। ଇନୁ ବି ଦେଖୁନ୍, ଜଣେ ଆଜ୍ଞା ସମ୍ବଲପୁରୀ ଶାଢ଼ୀ ବସେଇଛନ୍। ତ ଦେଖୁନ୍, ମୁଇଁ ମାନେଶ୍ୱର ବଜାର ତ ଆସିଛେଁ, ଦୁଇ ତିନିଟା ଦୁକାନ ତ ଦେଖେଇ ସାରିଲିନ। ଇନୁ ଗୁଟେ ମତେ ଶାଢ଼ୀ ପସନ୍ଦ ଲାଗଲା, ଦେଖମା ଇହାଦେ। ତ ଟ୍ରିପଲ ବର୍ଡରରେ ଅଛେ ଶାଢ଼ୀଟା, ରୁଦ୍ରାକ୍ଷ ବର୍ଡରରେ ଅଛେ। କେନୁ ଆସିଛନ୍ ଆଜ୍ଞା? ଆମେ ସମ୍ବଲପୁର। ସମ୍ବଲପୁର ଆସିଛନ୍? ହଁ। ଆଚ୍ଛା, ବହୁତ ବଢ଼ିଆ ଶାଢ଼ୀଟା ତ ରଖିଛନ୍ ଇଟା। ଦେଖୁନ୍, ତଲେ ରେଡ୍ କଲରରେ ଟ୍ରିପଲ ବର୍ଡର ହେଇଛେ, ଆର୍ ଦେହେଟା ଦେଖୁନ୍, ଶଙ୍ଖ ଶଙ୍ଖ ଡିଜାଇନ ହେଇଛେ। ଆର୍ ଡିଜାଇନ ମାନେ ଟିକେ ଦେଖୁନ୍ ଆପଣମାନେ, ଖୋଲିଦେବେ ଟିକେ ଦେହେଟା ପୁରା। ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ। ଆପଣମାନେ ଇଟା ନାଇଁ ଭାବବେ କି ମାର୍କେଟରେ ଶାଢ଼ୀ ଭଲ୍ ନାଇଁ ମିଲେ ବୋଲିକରି, ମାର୍କେଟରେ ବି ବଢ଼ିଆ ଶାଢ଼ୀ ମିଲସି। ଦେଖୁନ୍ ଆଜ୍ଞା, ଇତାର ରେଟ୍‌ଟା କାଣା ରଖିଛନ୍? ଇଟା 5800 ପଡ଼ବା। ମାତ୍ର 5800 ପଡ଼ବା। ଦେଖୁନ୍, ମୁଲାମୁଲି କିଛି ନାଇଁ, ଡାଇରେକ୍ଟ 5800 ଟଙ୍କା ପଡ଼ବା। ଆଉ ଯଦି ଆଜ୍ଞା ଇଟା ଯଦି ମୁଲେଇ ରେଟ୍ କହେବେ ବେଲେ କେତେ କହେବେ? 7000। ମୁଲେଇ ରେଟ୍ 7000। 6000 ବିକୁଛୁଁ। 7000 କହିକି 6000 ବିକୁଛନ୍। ଇଟା ଅନଲାଇନ୍ ହେ ବୋଲିକରି? ଅନଲାଇନ୍ ବୋଲିକରି, କାଏଁ ମାର୍କେଟ। ହଁ, ଅନଲାଇନ୍ ହେ ବୋଲିକି 5800 କହିଲେ ନାଇଁ? ହଁ। 5800 ଟଙ୍କା ପଡ଼ବା। ନମ୍ବରଟା କହିଦେବେ ଆପଣଙ୍କର। 63, ହଁ, 72587201। ବହୁତ ବଢ଼ିଆ। ଆଉ ଗୁଟେ ଶାଢ଼ୀ ବି ରଖିଛନ୍ ମାଛ ଧଡ଼ି ବାଲା, ଇଟା ବି ଦେଖିଦେମା ଆମେ। ଦେଖୁନ୍, ଟଙ୍ଗେଇ କରି ରଖିଛନ୍। ଦେଖୁନ୍, ଦେହ ସାରା ସିଂହ ସିଂହ ଡିଜାଇନ ହେଇଛେ ଶାଢ଼ୀର। ଦେଖୁନ୍ ଡିଜାଇନଟା ମାଛ ବର୍ଡର ସାଙ୍ଗେ ହେଇଛେ, ପାଟ ବର୍ଡର ସାଙ୍ଗେ ହେଇଛେ ଶାଢ଼ୀଟା। ରଷ୍ଟ କଲରରେ ଅଛେ, ମୟୂର ମୟୂର ଡିଜାଇନ ହେଇଛେ। ଇତାର ରେଟ୍‌ଟା କାଣା ରଖିଛନ୍ ଆଜ୍ଞା? ଏକାଟା 5800। ମାତ୍ର 5800 ଟଙ୍କା। ବ୍ଲାଉଜ ପିସ୍ ଆସିଯିବା ନେ? ହଁ। ବ୍ଲାଉଜ ପିସ୍ ବି ପାଇଯିବେ ଆପଣମାନେ ଏଥିରେ। ଆପଣଙ୍କର ନାଁଟା ବତେଇଦେବେ, ଯେନ୍ ମାନେ ଆମର ଦୁରିଆନୁ ଦେଖୁଛନ୍, ଆପଣଙ୍କର ନାଁ ଧରିକରି ଆଇଲେ ଆସିପାରବେ। ଗଣେଶ ମେହେର। ଗଣେଶ ମେହେର କହୁଛନ୍, ନମ୍ବରଟା ବି ତ ପାଇଗଲେ। ଆଉ ଗୋଟେ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଡିଜାଇନଟେ, ଫୁଲ ଫୁଲ ଡିଜାଇନ ହେଇଛେ, ବ୍ଲୁ ଆଉ ଲାଇଟ୍ କଲର ଉପରେ ଡିଜାଇନ ହେଇଛେ ଦେଖୁନ୍। ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ ଆଞ୍ଚଲଟା, ସୂର୍ଯ୍ୟମୁଖୀ ଆଞ୍ଚଲ ହେଇଛେ। ଦେହଟା ବି ଦେଖୁନ୍ ଫୁଲ ଫୁଲ ଡିଜାଇନ। ଇତାର ରେଟ୍ କାଣା ରଖିଛନ୍? 4000। ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କାରେ ମିଲିଯିବା ଦେଖୁନ୍। ଆଉ ଏଥିରେ ଧଡ଼ି ବି ଦେଖୁନ୍ ଆପଣମାନେ, କେତେ ସୁନ୍ଦର ଧଡ଼ି ହେଇଛେ। ତ ଦେଖୁନ୍, ସପ୍ତା ବାନ୍ଧ ଶାଢ଼ୀ ମାନେ ଅଛେ, ଟେରାକୋଟା ଡିଜାଇନ ବି ଅଛେ, ମେରୁନ୍ କଲରରେ ଅଛେ, ଶାଗୁଆ କଲରରେ ଅଛେ, ଗ୍ରୀନ୍ କଲରରେ ଅଛେ, ସବୁ କଲରର ରଖିଛନ୍ ଶାଢ଼ୀ। ଆପଣମାନେ ଯେନ୍ ବେପାରୀ ମାନେ ଅନଲାଇନ୍ କରୁଛନ୍ ତାଙ୍କରନୁ ବି ନେଇ ପାରବେ, ଆଉ ଇ ବଜାରୁ ଯେନ୍ ମାନେ ବି ବିକୁଛନ୍ ତାଙ୍କରନୁ ବି ଆପଣମାନେ ଘିନି ପାରବେ। ଆଉ ଇନୁ କିଛି ଏନ୍ତା ଠକା ବଣା ନାଇଁ ହୁଏ କିଛି। ଆଜ୍ଞା, ଇ ବଜାରର ଟାଇମିଂ କାଣା? ଟାଇମ୍ ବୋଲେ ସକାଳ 8ରୁ ସନ୍ଧ୍ୟା 6 ବଜେ ତକ୍। ସନ୍ଧ୍ୟା 6 ବଜେ ତକ୍, ସୋମବାର। ପ୍ରତି ସପ୍ତାହ? ହପ୍ତାକେ ଘାଏ। ହପ୍ତାକୁ ଘାଏ ନାଇଁ କେଁ? ହଁ। ତ ଇ ବଜାରଟା ସୋମବାର ଦିନ ହିଁ ବସସି, ହପ୍ତାକୁ ଘାଏ। ଇନୁ ଦେଖୁନ୍, ସିଫନ୍ ଶାଢ଼ୀ ମାନେ ବି ଅଛେ, ସିଫନ୍, ଫେନ୍ସି, କଟନ୍ ସବୁ ଜିନିଷ ମିଲିଯିବା। ଇଆଡ଼େ ଦେଖୁନ୍, କଟନ୍ ପ୍ରିଣ୍ଟେଡ୍ ଶାଢ଼ୀ ମାନେ ଅଛେ, ଇଆଡ଼େ ପିଓର ସମ୍ବଲପୁରୀ ହାତ ବୁନା ଶାଢ଼ୀ ମାନେ ଅଛେ। ଆଉ ଧୁତି ଗାମଛା ବି ରଖିଛନ୍ ଆଜ୍ଞା ଇନୁ ଦେଖୁନ୍। ତ ମାଉସୀ, କେନୁ ଆସିଥିଲ? ପଡ଼ିଆବାହାଲ। ପଡ଼ିଆବାହାଲ ଆଇଛ। ତ ରାକ୍ଷୀ ଗୁଟେ ବିଡ଼ା ଦିଅ ମତେ। ଦେଖୁନ୍, ଆମର ଦରକାର ପଡ଼ସି ରାକ୍ଷୀ, ତ ଭିଡିଓ ବନାବାର ସାଙ୍ଗେ ସାଙ୍ଗେ ମୁଇଁ ରାକ୍ଷୀ ବି ନେଇ ଯାଉଛେ ଇନୁ। ଆଉ ଆପଣମାନେ ଆସିଲେ ବଜାରରୁ ସବୁ କିଛି ଜିନିଷ ନେଇ ପାରବେ। ଦିଅ, ଦିଅ। ଦେଖୁନ୍, ମୁଇଁ ଇଟା ରାକ୍ଷୀ ନେଲି, ଆମର ଘରର ଲାଗି ନୂଆଖାଇରେ ୟୁଜ୍ ହେବା, ଲାଗବା। ନୂଆଖାଇରେ ଆମେ ସବୁ ଜିନିଷ, ଯେନ୍ତା କି ଗୁହାଲେ, ଗାଡ଼ି ମାନକେ, ଦ୍ୱାରବନ୍ଦ ମାନକେ, ତୁଲସୀ ଚଉରାଥି, ସବୁଆଡ଼େ ବାନ୍ଧସୁଁ ଆମେ ରାକ୍ଷୀ। ତ ରାକ୍ଷୀଟା ନୂଆଖାଇରେ ମାନସୁଁ। ତ ଇ ବଜାରରେ ସମ୍ବଲପୁରୀ ସାଙ୍ଗେ ସାଙ୍ଗେ ବହୁତ ହି ଫେନ୍ସି ଜିନିଷ ବି ମିଲସି। ଛୁଆମାନଙ୍କର ଡ୍ରେସ୍ ମାନେ ବି ଇନୁ ଅଛେ, ଦେଖିଦଉନ୍ ଆପଣମାନେ। ଆଉ ରେଡିମେଡ୍ ସାର୍ଟ ମାନେ ବି ଅଛେ, ପ୍ୟାଣ୍ଟ ମାନେ ବି ଅଛେ। ଆଉ ଆପଣମାନେ ଚାହିଁଲେ ଆସିକି ନେଇ ପାରବେ। ଇଟା ଗୋଟେ ଦେଖୁନ୍, ଫ୍ରକ୍ ମାନେ ଅଛେ, ଟୁକେଲ ଛୁଆମାନଙ୍କର ଫ୍ରକ୍ ମାନେ ଇନୁ ମିଲିଯିବା ଆପଣମାନଙ୍କୁ। ଭାଇ, ଇ ଯେନ୍ ଡ୍ରେସଟା ଇଟା ଝୁଲେଇଛ, ଇଟା କେତେ ବରଷ ଛୁଆକେ ଲାଗବା? ଦେଖୁନ୍, 3 ବର୍ଷର ଛୁଆ ଲାଗି କେତେ ବଢ଼ିଆ ଡ୍ରେସଟେ ରଖିଛନ୍ ଇନୁ। ଦେଖୁନ୍, କପଡ଼ା ବି ବହୁତ ବଢ଼ିଆ ଅଛେ। ଇଟା କେତେ ରେଟ୍ ରଖିଛନ୍? ଦାମ 350 ହେ, ବିକଲେ 250 ଟଙ୍କା। ଦାମ କହେବାରଟା 350 ହେ, ବିକବାରଟା 250 ହେ। ତ ଭାଇ, କେନୁ ଆସିଥିଲେ ଆପଣ? ଭାଇ ଦେଖୁନ୍, ସମ୍ବଲପୁର ଆସିଥିଲେ। ଆଉ କେତେ ସାମାନ ଆନିଛନ୍, ଆପଣମାନେ ଆସିଲେ ମାନେଶ୍ୱର ବଜାର, ଇନୁ ବି ଘିନିକିରି ନେଇ ପାରବେ। ହାଫ୍ ପ୍ୟାଣ୍ଟ ମାନେ ବି ଇନୁ ରଖିଛନ୍। ଇନୁ ବଡ଼ ବଡ଼ 14-15 ବର୍ଷ ଏଜ୍‌ର ଟୁକେଲ ଛୁଆମାନଙ୍କର ଡ୍ରେସ୍ ମାନେ ବି ମିଲିଯିବା ଇନୁ। ଇଆଡ଼େ ଦେଖୁନ୍, ଜିନ୍ସ ପ୍ୟାଣ୍ଟର ପୁରା କେତେ ଭଣ୍ଡାର ରଖିଛନ୍ ଭାଇ ଆମର, ମୁଇଁ ଦେଖଉଛେଁ। ଦେଖୁନ୍, ସବୁ ଏଜ୍‌ର ପିଲା ଛୁଆମାନଙ୍କର ଲାଗି ମିଲିଯିବା ଇନୁ। ଇ ବଜାରରେ ଖାଲି କପଡ଼ା ଲତା ବୋଲିକରି ନାଇଁ, ଖଲି ଦନା ସବୁ କିଛି ମିଲସି। ରାସନ ସାମାନ ବି ଇନୁ ମିଲସି। ବଜାରରୁ ବି ବହୁତ ଲୋକ ରାସନ ସାମାନ ପୁରା ହପ୍ତାକିଆ ହିସାବେ ନେଇକରି ଯାଏସନ୍। ହପ୍ତେ ଲାଗି ନେଇକରି ଯିବେ, ୟୁଜ୍ କରବେ, ଫେର୍ ନେକ୍ସଟ ଆର ହପ୍ତା ଆସଲେ ଫେର୍ ନେଇକରି ଯିବେ। ଦେଖୁନ୍, କେତେ ଲୋକ ଘିନୁଛନ୍ ଇନୁ। ନୂଆଖାଇ ବଜାର କେତେ ମାତ୍ରାରେ ଭିଡ଼ ଅଛନ୍, ଆପଣମାନେ ଦେଖିପାରୁଥିବେ। ଇଆଡ଼େ ବି ଦେଖୁନ୍, ପୁରା ମାର୍କେଟ ଲାଗିଛେ ପୁରା। ଆଚ୍ଛା ମାଉସୀ, କେନୁ ଆଇଛଛ? କଂସରୁ ବାବୁ। କଂସରୁ? ଘିନି ଘୁନା ସାଇଲନ? ହଁ, ବିକି ଆଇଥିଲି। ବିକି ଆଇଥିଲ? ହଁ। ବିକି ବି ଆସ, ଘର ଲାଗି ଘିନିକରି ବି ନେସ? ହଁ। କାଣା କାଣା ଘିନଲନ? ନୁହେଁ ଘିନେ, ଏବେ ତ ମୋର ସାମାନ ସାରିଛେଁ। ସାମାନ ବିକି ସାରିଛନ୍? କାଣା ବିକି ଆନିଥିଲେ? ବଜାର କରମି, ତୁନ୍ ଶାଗ୍। କାଣା ବିକି ଆନିଥିଲେ? ମୁଇଁ କାଠି ପତର ଆନିଥିଲି। କାଠି ପତର। ତ ଦେଖୁନ୍, ମାଉସୀ କାଠି ପତର ବିକି ଆନସନ୍, ଜଙ୍ଗଲ ଏରିଆରୁ ଆସନ୍, କଂସର ଏରିଆନୁ। ଆପଣମାନେ ପ୍ରାୟ ଲୋକ ତ ଟାଉନରେ ବ୍ରଶ କରୁଛନ୍, ତ ଗାଁ ଗହଳିରେ କାଣା ହେସି ନା କାଠି ବି କରସନ୍। ତ ମାଉସୀ କାଠି ବିକି ଆସନ୍। କେତେ ବରଷ ହେଲା ଆଜ୍ଞା ଆପଣଙ୍କୁ? 60 ବରଷ ବାବୁ। 60 ବରଷ? ଦେଖୁନ୍, ଇ ବରଷ। ଦେଖୁନ୍, ଆପଣମାନଙ୍କୁ ରାସନ ଦୁକାନର ପୁରା ଗୁଟେ ଷ୍ଟଲ୍ ନାଇଁ, ବହୁତଟେ ଷ୍ଟଲ୍ ମିଲିଯିବା ଇନୁ। ବହୁତ ରାସନ ଦୁକାନର ବି ଷ୍ଟଲ୍ ଅଛେ ଇନୁ। ଦେଖୁନ୍, ସବୁଆଡ଼େ ଲୋକ ଘିନା ବିକା କରୁଛନ୍। ଯେନ୍ତାକି ମୁଇଁ ଆପଣମାନଙ୍କୁ ଦେଖଉଥିଲି, ଦୁଇଟା ରାସନ ଦୁକାନର ଷ୍ଟଲ୍ ଦେଖେଇଥିଲି। ଆଉ ଇନୁ ବି ଜଣେ ଭାଇ ଦେଖୁନ୍ ଷ୍ଟଲ୍ ରଖିଛନ୍। ଇନୁ ସବୁ ଜିନିଷ, ସବୁ ପ୍ରକାରର ଦାଇଲ ମିଲିଯିବା ଆପଣମାନଙ୍କୁ, ସବୁ ପ୍ରକାରର ଚନା ମିଲିଯିବା ଆପଣମାନଙ୍କୁ, ଗୁଡ଼ ନୁ ନେଇକରି, ଚିନି ନୁ ନେଇକରି, ଚୁଡ଼ା ନୁ ନେଇକରି ସବୁ ଜିନିଷ ମିଲିଯିବା। ଭାଇ କେନୁ ଆସିଥିଲେ? ପ୍ରପର ମାନେଶ୍ୱର। ବହୁତ ବଢ଼ିଆ। ହଁ, ଇଟା ହିଁ ତାକର ପରମାନେଣ୍ଟ ଦୁକାନ ହେ ଇଟା। ଘର ବି ହେ ନି? ଘର ବି, ପଛାଡ଼େ ଘର ଅଛେ, ସାମନାରେ ଦୁକାନ ବି ଅଛେ। ବଜାର ଇନୁ ପାଖେ ବସସି, ତ ଇନୁ ଭାଇ ବି ରାସନ ସାମାନ ବସେଇଛନ୍ ଇନୁ। ଆପଣମାନେ ଆସଲେ ଇନକେ ରାସନ ସାମାନ ବି ନେଇ ପାରବେ। ଇନୁ ଦେଖୁନ୍, ପାସ୍ତା, ମ୍ୟାଗି, ପାପଡ଼, ତେଲ, ସବୁ ଜିନିଷ ପାଇଯିବେ ଆପଣମାନେ। ତ ଦେଖୁନ୍, ଆମର ତରୁଣ ଭାଇ ବି ମାର୍କେଟ ଆଏସନ୍, ଆଉ ଘରେ ବି ଶାଢ଼ୀ ରଖସନ୍। ଆଉ ଦେଖୁନ୍, କେତେ ଶାଢ଼ୀ ରଖିଛନ୍ ଇନୁ, ବହୁତଟେ ଶାଢ଼ୀ। ଆପଣମାନେ ମାର୍କେଟକେ ଆସଲେ ବି ଭଲ୍ କ୍ୱାଲିଟିର ଶାଢ଼ୀ ପାଇପାରବେ ଆପଣମାନେ ଇନୁ। ହଁ, ଠିକ୍ ଅଛେ, ଦେଖାମା ନା, କିଛି ନାଇଁ। ତ ଇଟା ଗୁଟେ ଶାଢ଼ୀ ଦେଖେଇଛନ୍, ଦେଖୁନ୍, ପୁରା କଲସ କଲସ ଡିଜାଇନ ହେଇଛେ, ଡବଲ ବର୍ଡର, ସୂତା ବର୍ଡର, ମାଚେଙ୍ଗ ବର୍ଡରରେ ହେଇଛେ। ଇତାର ରେଟଟା କାଣା ରଖିଛନ୍? ଦେଖୁନ୍, ଦେହଟା କେତେ ସୁନ୍ଦର ଲାଗୁଛେ, ଦେହଟା ବହୁତ ହି ସୁନ୍ଦର ଲାଗୁଛେ ଦେହଟା। ମାତ୍ର 5000। ମାତ୍ର 5000। ମାନେ ମୂଲା। ଦୁକାନେ 6000, 6500 ରେଟ୍ ହେ। ଦୁକାନେ 6000, 6500 ରେଟ୍ ହେ। ଦେଖୁନ୍, 5000 ଟଙ୍କାରେ କେତେ ସୁନ୍ଦର ଶାଢ଼ୀ ପାଇଯିବେ ଆପଣମାନେ। ତ ବଜାର ଆଏ ବେଲେ ତ ବହୁତ କିଛି ଜିନିଷ ମିଲବା ଇନୁ। ଦେଖୁନ୍, ରାସନ ଦୁକାନର ସବୁଆଡ଼େ ଆପଣମାନେ ଷ୍ଟଲ୍ ପାଇଯିବେ। ଦେଖୁନ୍, ସବୁଆଡ଼େ ମାର୍କେଟର ଚାରିଆଡ଼େ ବୁଲବେ ବେଲେ ରାସନର ବି ଷ୍ଟଲ୍ ବହୁତଟେ ମିଲିଯିବା। ଆଉ ହେନ୍ତି ତ ମାର୍କେଟରେ ସବୁ କିଛି ଜିନିଷ ମିଲସି, ଆପଣମାନେ ଆସିକରି ନେଇ ପାରବେ। ତ ଆଜି ମାନେଶ୍ୱର ବଜାରର ଭିଡିଓଟା କେନ୍ତା ଲାଗଲା କମେଣ୍ଟ କରିକି ବତାବେ। ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରିଦେବେ। ଯେନ୍ମାନେ ବି ଚ୍ୟାନେଲରେ ନୂଆ ଯୋଡୁଛନ୍, ଚ୍ୟାନେଲକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ମୁଇଁ ଫେର୍ ଇନୁ ରହୁଛେ, ଆପଣମାନେ ଭିଡିଓ ଦେଖୁଥାଉନ୍, ଏନ୍ଜୟ କରୁଥାଉନ୍। Thanks for watching.